ହଏ ବୋ, ତୋର୍ ମାଇଝି ତ ଲାଲ୍ ଲାଲ୍ ଲିପଷ୍ଟିକ୍ ତାର୍ ଚୁଁଡ଼େ ଏକବାରି ଠେଲା ଠେଲା ଲଗଉଛେ ବୋ, କେନୁ ହେତେ ପଏସା ପାଇଲୁ ଯେ ଘିନିଦେଲୁ? ହେ ବୁଆରେ, ମୁଇଁ ତ ନାଇଁ ଘିନିଦେଇ ବୋ ଲାଲ୍ ଲାଲ୍ ଲିପଷ୍ଟିକ୍ କେଭେ ଦେଖଲୁ ଯେ। ଏ ଦେ ତ କାଲି ଦେଖିଛେଁ ବୋ, ତୋର୍ ମାଇଝି ବାପରେ 1.5 କେଜି ଲିପଷ୍ଟିକ୍ ଲଗେଇଥିଲା ବୋ ତାର୍ ଚୁଁଡ଼େ। ହରେ ମାଇଝି, ତୁଇ ପରେ 1.5 କେଜି ଲିପଷ୍ଟିକ୍ ଲଗେଇଥିଲୁ, କିଏ ଘିନି ଦେଇଥିଲା ରେ ତୋତେ? ଏ ଦେ ତ ଗୋ, 4 ଦିନ ହଉଛେ, ତମେ ବାଇଗନ୍ ବାରିକେ ପାନ୍ ବୋଲେ ଯାଇଥିଲ, ଆର୍ ମୋର୍ ବୁଆ ମତେ ଲିପଷ୍ଟିକ୍ ଆନି ଦେଇଥିଲା ଆମର୍ ଘରକେ। କେନ୍ କିଆଁଡ଼େ ପିଲା ପୁଲି ଗୁଟେ ପଟେଇକିରି ତାହାକେ ଘିନେ ନାଇଁ କରବାର୍ ତ, ମତେ ତ ବଡ଼େ ଡାଉଟ୍ ଲାଗୁଛେ। ମାଇଝି, ଠକୁଛୁ କାଁ ରେ ମତେ? ମୁଇଁ ତମକୁ ହେନ୍ତା ଲାଗ୍ସି କାଁ ଗୋ? ମତେ ତ ପୁରା ଡାଉଟ୍ ହଉଛେ ଯେ। ଆର୍ ଗୁଟେ କଥା ରେ, ମୋର୍ ଶଶୁର୍ ତ ଯେଡ଼ଗି ଭିକାରୀ ଯେ ଭାଙ୍ଗ ପୁଡ଼େ ବି ଘିନିକିରି ଖାଇ ନାଇଁ ପାରବାର୍। ଆର୍ ତୋତେ କିଆଁଡ଼ୁ ଲିପଷ୍ଟିକ୍ ଘିନିଦେବା? ମତେ ଡାଉଟ୍ ହଉଛେ, ଚାଲ୍ ତୋର୍ ବୁଆକେ ପଚରାମା। ଚାଲ। ହଏ ଗୋ ବୁଆ, ତୁଇ ମତେ ଲାଲ୍ ଲାଲ୍ ଲିପଷ୍ଟିକ୍ ଘିନି ଦେଇଥିଲୁ କି ନାଇଁ ଗୋ? ମୁଇଁ ଘିନି ଦେଇଥିଲି ତ, କାଁ ହେଲା ଯେ? ଦେଖ ଜଇଁ ପିଲା, ମୋର୍ ଝିକେ ତ ଭାଇ ଇଆଡ଼ୁ ସିଆଡ଼ୁ ନାଇଁ କହେବ, ମୁଇଁ ଘିନି ଦେଇଥିଲି ଲିପଷ୍ଟିକ୍। ମୋର୍ ଭତ୍ତା ପଇସାରୁ ମୋର୍ ଝିକେ 500 ଟଙ୍କା ଲିପଷ୍ଟିକ୍ ଘିନିକିରି ଆନି ଦେଇଥିଲି। ହେ, ତମେ ଠକୁଛ ହୋ। ମତେ ଯାହା ଲାଗୁଛେ, ତମେ ଗୁଟେ ବଢ଼େ ହିସଲିଆଟା ହୋ, ବେକାରଟାରେ ମୋର୍ ଝିକେ ତମର୍ ସାଙ୍ଗେ ବିହା କଲି। ଦେବ, ବହୁତ ହେଇଗଲା। ମୋର୍ ଶଶୁର୍ ବୁଢ଼ା ହେଇକରି ମତେ ହିନିସ୍ତା କରଛେ, ଆଝି ସିଓର ମାରମି। ବୁଢ଼ା ପୁରା ଖଲାସ। ର, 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 ଏ ବୁଢ଼ା ଲୋକଟା କହିଦେଲା ବୋ, କାଁ ହଉଛୁ ତୁଇ? ଶଶୁର୍ କେଭେ ଜଇଁ ପିଲାକେ ହିନିସ୍ତା ନାଇଁ କରବାର୍ କଥା, ହେଲେ ମୋର୍ ଶଶୁର୍ ହିନିସ୍ତା କଲା। ତଥାପି ମୋର୍ ଶଶୁର୍‌କେ ମାରବାର୍ ଲାଗି ଯାଉଛେଁ ବୋଲି ମତେ ବଡ଼ା ଦୁଃଖ ଲାଗୁଛେ, ହେଲେ କାଁ କରମି, ବୁଢ଼ାକେ ତ ମାରବାକେ ପଡ଼ବା।